ଇଟା ଟେଙ୍ଗରା ଘାଟି ଯୁ। ଟେଙ୍ଗରା ଘାଟିର ଜାଗା କେନ୍ତା ହଉଛେ ଦେଖ, ତାର ଜଙ୍ଗଲଟା ବାର ପାହାଡ଼ ଜଙ୍ଗଲ ହେ। ଜନ୍ତୁ ଫନ୍ତୁ ନାଇଁ ଥନ୍ନ। ଆମର ମୁଖିଆ ଆଗੜੇ ଆଗੜੇ ଯାଉଛି। ବେଶୀ ବର୍ଷା ହେଲା, ଏଇଟା ଏନ୍ତା ଅଛି। ଦେଖ, ରାସ୍ତା ଦେଖ, ଏଟା ହିଁ ରାସ୍ତା ହେ। ଚଢୁଛେ। ଏ ଜାଗାକେ ଚଢ଼ଲନ, ଯେନ୍ ପ୍ରକାର ହେଇଛି, ଗୁଟେ ପଥର ଗୁଡ଼ି ଗୁଡ଼ିଲେ ସବ୍ ଗଲା। କେତେ ଉପର ଅଛେ ଦେଖ, ତମକୁ ଉପରେ ଗଲେ ତଲକେ ସୁଟିଂ କରୁଛେ, ଦେଖାବ। ଏଟା ବି ୱାଟରଫଲ୍ ଟେ, ବହୁତ ସୁନ୍ଦର ଅଛେ। ଆଉ ତଲକେ ନଜାରା ଦେଖ, ଭିତର କେତେ ଗୁମ୍ଫା ଅଛେ, ଚାଲ ତମକୁ ଦେଖାମି। ମୁଇଁ ତ ଫିଲହାଲ ସୁଟିଂ କରୁଛେଁ, ମୋର୍ ଆଗ କ୍ୟାମେରା ଠିକ୍ ନାନ, ବ୍ୟାକ୍ କ୍ୟାମେରାରେ କରୁଛେଁ। ଫେର୍ ବି ଜାଗା ଖତରନାକ ଅଛେ, ହେଥିର୍ ଲାଗି ତାର୍ ଭିତର ଆଡୁ ଇଟା ଦେଖି ପାରୁଥିବ, ସେଟା ତ ବାହାର ଆଡୁ ଦେଖାଉଥିଲି। ପାଏନ୍ କେନ୍ତା ବର୍ଷୁଛି ଯେ। ୱାଓ! ଆଉ ସେଟା ଆମର ଖାନା ଅଛେ, ସେ ଜାଗାନୁ ଖାଇକରି ପଲାମୁ। ବେଶୀ ବେଲ୍ ନାଇଁ ରହୁ, ଆମେ ତ ଜଙ୍ଗଲର କଥା ନାଇଁ ଜାନି ବେଶୀ। ଏଟା କେନ୍ ହଉଛି, ଚାଲ ଦେଖାମି। କେନ୍ ଭିତରୁ ଛିଙ୍ଗଲି ଛୁଙ୍ଗଲା କି ଯାଉଛେ, ଆମେ ନାଇଁ ଜାନି ରେ ବାବୁ। ଗୁମ୍ଫା ବି ପାଗଲ ହେଇଯିବ। ରିସ୍କ ଅଛି। ଆମର ଗାଁ ଜାମପାଲି ନ ଇ ଜାଗାକେ ଆବାର୍ ଲାଗି ମାତ୍ର 150 ଟଙ୍କା ଖର୍ଚ୍ଚ କରିଛେ, ଯୋ ଅନେକ କରି। ଇ ୱାଟରଫଲ୍ ଦେଖବାର୍ ଲାଗି ଆଉଛ ବୋଲେ 150 ଟଙ୍କା ଖର୍ଚ୍ଚ, ତମର ରାସ୍ତା ଜାନି ଖର୍ଚ୍ଚ ହେବା। ଅଛି ମୁଟା ଆସ, ବୁଲି କିନି ବୁଲି ଯିବ। ହେଲା? ଏ ଜାଗା ନ ପାଖର ପାଖର ଲୋକ ଭୁଜି ବି କରୁଛନ୍ ମତେ ଲାଗୁଛେ। ଏଟା ତ ସବୁ ପଡ଼ିଛି। ଇଟା ଭୁଜି ବି ହଉଛି। ଆଉ ଯେ ଯେ ଟେଙ୍ଗରା ଘାଟି ଆବ, ମୋର୍ ସାଙ୍ଗେ ଭିଜିଟ୍ କର। ରାସ୍ତା ଦେଖଲି ନ ଭାଇମାନେ, ତମକୁ ଦେଖେଇ ଆନମି। ଦେଖ, ଖାଲି ପାଏନ୍ ଟିକେ କମ୍ ହଉଛି ଏତ୍କି ହେ, ବାକି ଭିଉ ତ ପାଗଲ ହେଇଯିବ, ବହୁତ ବଢ଼ିଆ ଅଛି। ଉପର ସବେ ତ 150 ଟଙ୍କା ବି ବହୁତ ବଢ଼ିଆ ଅଛି, କିଛି ଖର୍ଚ୍ଚ ବି ନାଇଁ। ଖାନା ପିନା ଧରିକି 150, ସେ ଦେଖେଇଲି। ଯିମା, ଦାଦା ତ ଉପରେ ୱାଟରଫଲ୍ ଟେ ଛୋଟଟା ଗୁଟେ ଅଛେ ବୋଲଛନ୍। ଚାଲ ଫେର୍ ଯିମା, ଟିକେ ଦେଖମା। ଆମେ ବି ଦେଖମା ଆର୍ ତମକୁ ବି ଦେଖାମା। ସେ ଦାଦା ତ ଦେଖିଥିଲେ, ମୁଇଁ ବାକି ନାଇଁ ଦେଖିନି ଏଇ ଜାଗା। ବହୁତ ଖୁସ୍ ଲାଗୁଛି, ହେଲା। 150 ଟଙ୍କା ଲାଗି। ପଇସା ଉପରେ ଡିପେଣ୍ଡ ନା, ଜାଗା ଜାନିକରି ଲସ୍ ହଉଛି ନା ହେଲେ। ଫୁଲ୍ ଯା ସିମ୍ ସିମ୍ ର ଭିଡିଓ ଦେଖିଛ, ଫିଲ୍ମ ଆଲି ବାବା 40 ଚୋର, ଇ ଜାଗାଟେ ସୁଟିଂ ହେଇଥିଲା ମୋର ଭାଇ ମାନେ। ଫୁଲ୍ ଯା ସିମ୍ ସିମ୍। ଇଟା ଯେନ୍ ଜାଗାକେ ଏଇ ଯୋ ଯେନ୍ ଦେଖୁଥିଲେ ଭିଡିଓ ମାନେ, ଇତାର ମଝିର ପାର୍ଟ ହେ। ଚାଲ ଦେଖାମି କେନ୍ତା ଅଛି। ଲେକିନ୍ ଯେ ବି ଆବ ଦେଖିକରି ଆବ, ଖଲି ବୋଲେ ଗଲା, ତଲକେ ଟିକେ ଦେଖାଇଲେ। ଜୀବନ ପଲେଇଯିବା ଭାଇ ମାନେ, ଟିକେ ରିସ୍କ ର କବାର ହେ। ଉପରକେ ଯେ ପାରବ ଆବ, ନାହେଲେ ନାଇଁ ଆବ। ଦେଖ, ନାହେଲେ ଭିଉ ବଢ଼ିଆ ଅଛି, ବାହାନି ନାଇଁ ପାର। ପୁରା ହାଲତ ଖରାପ ହେଇଗଲାନ, ବହୁତ ଉପରେ ହେଇଛୁ। ବାକି ବାର ପାହାଡ଼ର ଦେଖ ଜାଗା, ଇଟା ଗୁଟେ ଜଙ୍ଗଲ, ଏନ୍ତି ଏନ୍ତି 12ଟା ପାହାଡ଼ ଅଛେ। ଇଟା ଯିବାର ପଡ଼ବା। ତାପରେ ଛତିଶଗଡ଼, ଇଆଡ଼େ ହେଲା, ଏଇ ପଛକେ ହେଲା, ଇଟା ଆମର୍ ବରଗଡ଼। ଚାଲ, ଭିଉ ଟିକେ ଦେଖ। ବାକି କିଛି କ୍ୟାମେରା କ୍ୱାଲିଟି ନାନ, କାଁ କରବ, ଟିକେ ବଡ଼ ମୋବାଇଲଟେ ହେଇଥିଲେ ଠିକ୍ ହେଇଥିତା।